ଜୁହାର, କୃଷକ ଏକ୍ସପ୍ରେସ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜ୍ଞାମାନେ, ଆପଣମାନେ ତ ଜାନିଥିବେ, ଗୁଟେ ଦେଶୀ କୁକୁଡ଼ାଟେ ସାଧାରଣତଃ 100ରୁ 120ଟା ଅଣ୍ଡା ଦେଇଥିସି, ଆଉ ସେ ଅଣ୍ଡାକେ ଆମେମାନେ ମାର୍କେଟରେ ବିକ୍ରି କରି କରି ଦୁଇ ପଇସା ପାଇପାରସୁଁ। ଲେକିନ୍ ଆମେମାନେ ଆଜି ଗୁଟେ ଏନ୍ତା ଦେଶୀ କୁକୁଡ଼ା ବାବଦରେ ଜାନ୍ମା, ଯିଏ କି ବର୍ଷକେ 250ରୁ 280ଟା ଅଣ୍ଡା ଦେଇପାରୁଛେ, ଆଉ ସେ ଅଣ୍ଡାମାନଙ୍କର ଚାହିଦାଟା ମାର୍କେଟରେ ବଢ଼ିଆ ରହୁଛେ। ଆଉ ଦେଖବାରେ ଗଲେ 8ରୁ 10 ଟଙ୍କା ତକ୍ ମାର୍କେଟରେ ବିକ୍ରି ହେଇପାରୁଛେ। ତ ଚାଲୁନ୍ ଜାନ୍ମା ସେ କୁକୁଡ଼ାର ନାଁ କାଣା ଏ, ଆଉ ସେ କୁକୁଡ଼ାର ଚିଆଁମାନେ ଆମେ କେନୁ ପାଇପାରମା ଯେ। ଆଗକେ ଯିବାର ଆଗରୁ ଆଜ୍ଞାମାନେ, ଯଦି ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବେଲେ ସବସ୍କ୍ରାଇବ୍ଟେ କରିଦଉନ୍, ଆଉ ଯଦି ଆପଣମାନଙ୍କର କିଛି ପ୍ରଶ୍ନ ରହୁଛେ ବେଲେ କମେଣ୍ଟ ବକ୍ସରେ ଲେଖିକରି ଆମକୁ ଜଣାଉନ୍। ସେ କୁକୁଡ଼ାର ନାଁ ହଉଛେ RIR, road island red. ଇ କୁକୁଡ଼ାମାନେ ବହୁତ ବଢ଼ିଆ ଅଣ୍ଡା ଦେଇଥିସନ୍, ଆଉ ଇତାର ମାଂସର ସ୍ୱାଦ ବି ବହୁତ ବଢ଼ିଆ ଏ। ଇ କୁକୁଡ଼ାମାନକୁ ଯଦି ଆମେ ପୁଷ୍ଟିକର ଖାଦ୍ୟ ଦେମା ବେଲେ ବର୍ଷକ 250ରୁ 280ଟା ଅଣ୍ଡା ଆରାମସେ ଦେଇଥିସନ୍। କମ୍ ମାତ୍ରାରେ 10ରୁ 20ଟା ନିଜର ଘର ପଛାଡ଼େ ରଖିକରି ପାଲନ କରିପାରବେ, ଆଉ ଟିକେ ଏକ୍ସପିରିଏନ୍ସ ହେଲା ପରେ ଆପଣ ବଡ଼ ଆକାରରେ ଫାର୍ମ ବନେଇକରି ଇଟାକେ ପାଲନ କରିପାରବେ। ଇ କୁକୁଡ଼ାର ଖାସିୟତ ହଉଛେ, ଯେହେତୁ ଇଟା ଦେଶୀ କୁକୁଡ଼ା ଏ, ଇତାର ରୋଗ ପ୍ରତିରୋଧକ ଶକ୍ତି ବେଶୀ ଅଛେ, ତ ଇଟାକେ ସହଜେ କେନ୍ସି ବେମାର ନାଇଁ ଲାଗେ। ଛୋଟ୍ ଚାଷୀ ଭାଇମାନେ, ଯାର୍ କମ୍ ଜାଗା ଅଛେ ଆଉ ଖର୍ଚ୍ଚା କରବାର୍ ଲାଗି କମ୍ ପଇସା ଅଛେ, ସେମାନେ 10ରୁ 20ଟା କୁକୁଡ଼ା ରଖିକରି ଇତାରନୁ ଭଲ୍ ପଇସା ପାଇପାରବେ। ଦେଖବାର୍କେ ଗଲେ କୁକୁଡ଼ା ଚାଷ୍ରେ 70ରୁ 80 ଭାଗ୍ ଖର୍ଚ୍ଚା ଦାନାରେ ହେସି। ତ ଆପଣମାନେ ଭାବୁଥିବେ କି ଅଣ୍ଡା ଦିଆ କୁକୁଡ଼ାକେ ଦାନା ଦେଇକରି ବଡ଼୍ କଲେ ବେଶୀ ଖର୍ଚ୍ଚା ହେବା ବୋଲି। ତ ମୁଇଁ ଆପଣଙ୍କୁ କହେବାର୍ ଲାଗି ଚାହେମି, ଆପଣମାନେ ନିଜର୍ ଘରେ ଦାନା ବନେଇକରି ଦେଇପାରବେ, ଯେନ୍ଟାକି ମକା, ବାଦାମ ପିଡ଼ିଆ, ଉଚ୍ଚ ପ୍ରୋଟିନ୍ ଥିବା ଘାସ, ଘରେ ବାହାରୁଥିବା ୱେଷ୍ଟ ପନିପରିବା, ଇଟା ସବୁ ଦେଇକରି ବି ଆପଣମାନେ ଖର୍ଚ୍ଚା ବଞ୍ଚେଇ ପାରବେ। ଆଉ ଇ କୁକୁଡ଼ାର ଆଉ ଗୁଟେ ଖାସିୟତ ହଉଛେ ଯେ ଇ କମ୍ ଖର୍ଚ୍ଚାର ପୁଷ୍ଟିକର ଖାଦ୍ୟ ଖାଇକରି ବି 24 ହପ୍ତାରୁ ଇ କୁକୁଡ଼ାମାନେ ଅଣ୍ଡା ଦେବାର୍ ଷ୍ଟାର୍ଟ କରସନ୍। ବ୍ୟବସାୟିକ ଚାଷ୍ ଭିତରୁ ଦେଖମା ବେଲେ ମାଛ, ଛେଳି, ମେଣ୍ଢା ଚାଷ୍ ଭିତରୁ କୁକୁଡ଼ା ଚାଷ୍ରେ ଆପଣମାନେ କମ୍ ସମୟରେ ଭଲ୍ ପଇସା କମେଇ ପାରବେ। କାଏଁ ହେଲା ଯେ କି ବେଲେ କୁକୁଡ଼ାକେ ବଢ଼େଇ କରି ଅଣ୍ଡା ଦେବାର୍ ଲାଗି ମାତ୍ର 5ରୁ 6 ମାସ୍ ଲାଗ୍ସି। ଇହାଦେ ଜାନ୍ମା କି ଇତାର୍ ଚିକ୍ସ, ଚିଆଁମାନେ କେନୁ ପାଇପାରମା ଯେ। ଭଲ୍ କ୍ୱାଲିଟିର RIR କୁକୁଡ଼ାର ଚିଆଁମାନେ ଆପଣମାନେ ଆମର୍ନୁ ପାଇପାରବେ। ଯେନ୍ ଚାଷୀ ଭାଇମାନକର୍ 20ଟା ଚିଆଁ ବି ଦରକାର୍ ଅଛେ, ଆମେ ପଠେଇ ଦେଇ ପାରମୁ। ଖାଲି ବସ୍ ଆଉ ଟ୍ରେନ୍ ସେ ଜାଗାକେ ଯାଉଥିବାର୍ କଥା। ଇ ଚିଆଁର ଯଦି ରେଟ୍ ବାବଦରେ ଜାନ୍ମା, ଇତାର୍ ରେଟ୍ଟା କମ୍ ବେଶୀ ହଉଥିସି। ଦେଖବାର୍କେ ଗଲେ 25ରୁ 35 ଟଙ୍କା ତକ୍ ରହେସି, ଆଉ ଶ୍ରାବଣ ମାସେ ତାର୍ନୁ ବି ଆହୁରି କମ୍ ରହେସି। ସାଧାରଣତଃ ଦେଖବାର୍କେ ଗଲେ ଚାଷୀ ଭାଇମାନେ ଭଲ୍ କ୍ୱାଲିଟିର ଚିଆଁମାନେ ଘିନବାର୍ କଥା, ନାଇଁ ହେଲେ ଭଲ୍ ଖାଦ୍ୟ ଦେଇକରି ବି କୁକୁଡ଼ା ଚିଆଁମାନେ ବଡ଼୍ ନାଇଁ ହୁଅନ୍, ଆଉ ବଡ଼୍ ହେଲା ପରେ ଅଣ୍ଡା ବି ବେଶୀ ନାଇଁ ଦିଅନ୍, ଆଉ ଫ୍ୟୁଚର୍ରେ ଚାଷୀ ଭାଇମାନେ ଲସ୍ରେ ପଡ଼୍ସନ୍। ତ ମୁଇଁ ଚାଷୀ ଭାଇମାନକୁ ଆଡ଼ଭାଇସ୍ ଦେବାର୍ ଲାଗି ଚାହେମି, ଆପଣମାନେ ଯେନ୍ ବି ଚିଆଁ ଘିନୁଛନ୍, ଭଲ୍ କ୍ୱାଲିଟିର ଚିଆଁମାନେ ଘିନୁନ୍। ଆପଣମାନେ ମୋର୍ନୁ କିଣୁନ୍ କି ଅନ୍ୟ କେନ୍ସି ଜାଗାରେ ବି କିଣୁନ୍, ଭଲ୍ କ୍ୱାଲିଟିର ଚିକ୍ସ ଫାର୍ମରେ ଆଣୁନ୍। କେତେ ଜାଗାରେ ମୁଇଁ ଦେଖିଛେଁ ଆଜ୍ଞାମାନେ, RIR ବୋଲି ନକଲି ଚିଆଁ ବି ଶସ୍ତାରେ ଦେଇଦେସନ୍ ଆଉ ଆପଣମାନଙ୍କୁ ମିସଗାଇଡ଼ ବି କରସନ୍। ମନେ ରଖିଥିବେ, RIR ଚିକ୍ସ ଫାର୍ମକେ ଆନବାର୍ ଆଗରୁ ଫାର୍ମକେ ସାନିଟାଇଜ୍ କରବେ, ଚିକ୍ସମାନଙ୍କୁ ଟାଇମ୍ ଟୁ ଟାଇମ୍ ଭ୍ୟାକ୍ସିନେଟ୍, ମେଡ଼ିସିନ୍ ଆଉ ଭଲ୍ ଖାଦ୍ୟ ଦେବେ। ଇଟା ନାଇଁ ଭାବବେ କି ଇଟା ତ ଦେଶୀ ପ୍ରଜାତିର କୁକୁଡ଼ା ଏ ଆଉ ଇଟାକେ କିଛି ନାଇଁ ହୁଏ। ଭ୍ୟାକ୍ସିନେସନ୍ ସିଓର ଦଉନ୍। 7 ଦିନରେ ଲସଟା, 14 ଦିନରେ ଗମ୍ବର ଆଉ 28 ଦିନରେ ଲସଟା ଫେର୍ ଦଉନ୍। ଇ ଭ୍ୟାକ୍ସିନ୍ ମାନେ 50, 100, 200 ଡୋଜ୍ରେ ଏନ୍ତା ପ୍ରକାରେ ଆଏସି। ଆଉ ଇଟା ମାତ୍ର 30ରୁ 40 ଟଙ୍କା ପଡ଼୍ସି। ତ ଆମର୍ ଚ୍ୟାନେଲ୍ ତରଫରୁ ମୁଇଁ ଚାଷୀ ଭାଇମାନଙ୍କୁ ରିକ୍ୱେଷ୍ଟ କରମି, ଇ ଭ୍ୟାକ୍ସିନ୍ଟା ସିଓର ଦଉନ୍। ଆଜିର ଲାଗି ହେତ୍କି ଆଜ୍ଞାମାନେ। ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବେଲେ ଲାଇକ୍ ଆର୍ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଉ ଆପଣମାନଙ୍କର କିଛି ମତାମତ ଅଛେ ବେଲେ କମେଣ୍ଟ ବକ୍ସରେ ଲେଖିକରି ଆମକୁ ଜଣାଉନ୍। ଧନ୍ୟବାଦ।